ବାଦଲ କରିଛେ ଦେଖ। ଏନେ ପାଏନ୍ ଦିଶୁଛେ, ବହୁତ ଭଲ୍ ଦିଶୁଛେ। ପାଏନ୍ ନିହା ପଡ଼େ। ପୁରା ବଢ଼ିଆ। ଡରୁଛି। ବାବୁ ଡରୁଛି। ଦେଖ, ଇଟା ଡ୍ୟାମ୍ ଏ। ଦେଖ, ପାଏନ୍ ବହୁତ କମ୍ ଅଛେ। ଛୁଆଗୁରା ବୁଲି ଯାଇଛନ୍। ଆଉ ଇଠି ଭୁଜି କରସନ୍, ଦେଖ। ବହୁତ ସୁନ୍ଦର ଜାଗା ଅଛେ ଭୁଜି କରବାର୍ ଲାଗି। ଦେଖ। କାଁ କରବ, ବର୍ଷା ଲାଗି ଭିଡିଓ ଟିକେ ବନେଇ ନି ହେବା। ଆମେ ବି ପାଏନ୍ ଆଉଛେ, ଆଉଛେ। ଦେଖ, ଥକି ଥୁକା ଗଲୁନ, ଭିଡିଓ ନାଇଁ ବନାବାର୍, ରିଲ୍ସ ବନେଇ ବନେଇ। ଖାନା ପିନା ଚାଲିଛେ। କାଲି ପାର୍କ ଯିମୁ। ଏଖନ ଲୋକ୍ ଆସୁଛନ୍। ଆଜ୍ ରବିବାର ବୋଲି ବହୁତ ଲୋକ୍ ଆଏସନ୍ ବୁଲି। ତମେ ଦୁଇଟା ଏକଲା ଏକଲା ଖାଇଦିଅ, ମତେ ନି ଦିଅ। ମତେ ବହୁତ ଥକା ଲାଗିଗଲା। ଖୋ, ଦେଖି ଦେଖି। ଆମେ ଖାଉଥିଲୁ, ଯେନେ କୁକୁର ଗୁଟେ ଶୁଇଛେ, ବେଲେ ଦେଇ ଦେଖୁଛୁଁ ଖାଇବା ହେଲେ। ଖାଇଦେଲା, ଭୁକେ ହଉଥିବା କା। ଖାଇଦେ। ଟିକେ ମରା ହେଇଯାଇଛେ। ହେଲେ ବି ଖାଉଛେ ଗୋ, ଭୁକେ ହଉଥିବା। ବାବୁକେ ଦେଖୁଛ ତ, ଖାଲି ପାପା, ପାପା ଖାଲି କହୁଛେ। ଗରମ ହଉଛେ। ଗରମ। ଦେଖ, ନୌକା ବିହାର। ଦେଖ। ଏଟା ଗୁଟେ ଇଦି ବାବୁଆ ଥକି ଗଲେ, ଦେଖ, ବସିଛନ୍। ଆଉ ମୋର୍ ଭାଗଟା ଖାଲି ବୁଲୁଛେ। ମା, ଏନେ କେତେ ସୁନ୍ଦର ଦିଖୁଛେ, ଲଟା ଦେଇଛନ୍ ଯେ। ଦେଖ, ଏନେ ଲଟା ଦେଇଛନ୍ ସାଇଡ୍। ଦେଖ, ଅଧା ଦିନ ଇହା କର। ଇ ଦିନ ଇହା କର। ମା, ଥକା ଲାଗିଲା ଟିକେ। ବାବୁ। ଗରମ ଲାଗୁଛେ ଗୋ। ଟାଟା, ଟାଟା କରିଦିଅ। ସରଫଗଡ଼ ବୁଲବାର୍ ମଜା ଆସିଥିଲା ଏଖେନ୍ ଭାବୁଛେଁ। ବାବୁ ହେଲେ କାନ୍ଦୁଛେ ନା ଗରମ ଥି। ଚલો ଭାଗୁ, ଚલો ଭାଗୁ। ଏଖେନ୍ ବହୁତ ଲୋକ୍ ନି ଆଏବାର୍ ନା, ବହୁତ କମ୍ ଆସୁଛନ୍। ଗଲା ବେଲେ ରାନ୍ଧୁଛନ୍ କି ନି ରାନ୍ଧବାର୍ ଟିକେ ଡାଉଟ୍ ଅଛେ। ଟିକେ ପଛରେ ଲାଗ୍ବା। ବୁଲି ବୁଲି ଯିମା। ଚલો, ତାପରେ ନି ପଚରା। ଜର ବୁଆ ଯିବା। ଚલો, ଚલો ବାବୁ। ବହୁତ ଖରା ଦଉଛେ। ଚલો। କେତେ ବୁଲୁଛ, ଆଉ କେତେ ଆଡ଼େ ଲଢ଼ି ଯାଉଛେଁ। ତ ଆମେ ଭାଗସୁଁ, ଟାଟା। କରିଦେ। ଟାଟା କରିଦେବୁ, ଟାଟା କରିଦେ। ଭିଡିଓ କେ ଏନ ଏଣ୍ଡ କରସୁଁ। ଟାଟା, ଟାଟା।